Hello friends, welcome my YouTube channel. ଯେନ୍ ଯେନ୍ ମାନେ ଆମର୍ ଭିଡିଓ ଦେଖୁଛ ଆର୍ ଭଲ୍ ଲାଗୁଛେ ବୋଇଲେ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବ। ଦେଖ, ଆମର୍ ବାବୁ ଭିଡିଓ କରୁଛେ ମୋକେ ବୋଲିକରି ଇଟା ନାଚି ପକଉଛେ। ମୁଇଁ ଇଟା ଭାତ୍ ଭୁତା ରାନ୍ଧଲି ଆରୁ ଭାତ୍ କେ ଗାଲି ଦେଇଛେ। ଆମର୍ ଘରେ ବି ଡାଲ୍ ଦିଟା ଘିନ୍ ଘିନ୍ ବାଟନ ଘିନି ଆନିକି ସଜି ଡାଲ୍ କେ ତୁଲାବି ବୋଲିକରି ଇଲିକ୍ ମଡ଼େଇ ଦେଇଥିସି। ଇ ଡାଲ୍ କେ ମୁଇଁ ସବୁକେ ତୁଲେଇ ତୁଲା ପକାସି। ଡାଲ୍ କେ ମୁଇଁ ଧୋଇ ଧୁଆ ଆନି କରି କଢ଼େଇ ନେ ବସେଇ ଦେସି, ବସି ଯାଇ ଆମର୍ ବାବୁ ଇ ପାଖେ ନେ ଜୁଏଇ ଲଗେ ବସି କରି ଖେଲୁଥିସି। ତାକେ ଜୁଏଇ ନି ଖେଲ୍, ପଡ଼ି ମରବୁ ବେଲେ ବି ସେ ନି ମାନେ ଆରୁ ଜୁଏଇ ଖେଲୁଥିସି। ଇ ନାନୀ ପିଲା ଆମର୍ ଘରକେ ଖେଲବା ଲାଗି ସବୁଦିନ ବୁଲି ଆଏସି। ତାକେ ମୁଇଁ ତୋର୍ ନାଁ କେନା ରେ ବଲସି ଯେ ସେ ମୋର୍ ନାଁ ବର୍ଷା ବୋଲିକରି କହେସି। ଇ ଡାଲ୍ କେ ମୁଇଁ ବସେଇ ଦେଇଥିଲି ଯେ ଇ ଡାଲ୍ କେ ସିଝଲା ନାଇଁ କି କେନ୍ତା ବୋଲିକରି ମୁଇଁ ଇଟା ଉଘରେ ଦେସି ଯେ ଡାଲ୍ ସିଝି ଯାଇଥିସି। ଇ ଡାଲ୍ କେ ମୁଇଁ ତେଲ୍ ତୁଲା ଟିକେ ଦେଇକରି ଭାଜି ଦେସି। ଆମର୍ ଘରେ ବି କୁକୁରା ଦୁଇ ତିନିଟା ଥିସି ଯେ ମୁଇଁ ଚଉଲ୍ ଦିଟା ଦେଇ ଦେସି। ଇ ମାଛ୍ କେ ଆମର୍ ଘରେ ସକାଲେ ଘିନି ଆନିଥିଲେ ଯେ ମୁଇଁ ହେତ୍କି ବେଲେ ଡାଲ୍ ଶାଗ୍ ରାନ୍ଧିଥିଲି। ମୁଇଁ ଇ ମାଛ୍ କେ ଧୋଇ ଧୁଆ ଦି କରି ହଲ୍ଦି ହୁଲ୍ଦା ଟିକେ ଦେସି ଆର୍ ତାକେ ଖୁରି ନେ ରଖିଦେସି। କଢ଼େଇ ନେ ତେଲ୍ ଟିକେ ଦେସି ଆରୁ ଇ ମାଛ୍ କେ ଛାନୁଥିସି ଯେ ଆମର୍ ବାବୁ ନାନୀ ଦୁଇଟା ଦେଖସତ୍ ଆରୁ ମୋର୍ ଲେଖେ ଧେଇଁ ଆଏସନ୍। ସେମାନେ ଆମକେ ବି ଦିଅ, ଆମେ ବି ଖାଏମୁ ବୋଲିକରି କହେସନ୍ ଯେ ମୁଇଁ ସେମାନକେ ଦୁଇଟା ଦେଇ ଦେସି।